ତମକେ ଏନ୍ତା ଭିଡିଓ କେନ୍ ଦେଖବା ତା, କି ଏନ୍ତା ଭିଡିଓ ଦେଖବା ଆର୍ କେନ୍ ଏନ୍ତା ଭିଡିଓ ହେଟା ଉଖାନ ମନକେ ଦୁଲି ଜୁଲାବା। କେନ୍ ଦେଖବା ତା, କି ଏନ୍ତା ଭିଡିଓ, ଏନ୍ତା ଅନେକ ପ୍ରକାର ଭିଡିଓ ଲୋକ୍ ଦେଖାବେ। ହେଲେ ଏନ୍ତା ପ୍ରକାର ଭିଡିଓ କେନ୍ ନାଇଁ ଦେଖ। ଯୁଗେଶ ଯୋଜୋ, ଯୁଗେଶ ଯୋଜୋ ଯେତେବେଲେ ବି ସେ ଭିଡିଓ ବନଉଥିଲା ନାକେ, ତାର କମେଡି ଦେଖଲେ ଲୋକ୍ ହୃତକୃତ ହେଇଯାଇଥିଲେ। ନମସ୍କାର, ହାଏ, ହ୍ୟାଲୋ, ଜୟ ମା ସମଲେଶ୍ୱରୀ। ତ ଆର୍ କେତରେ ଆମର କେସି କେବି କେ ସ୍ୱାଗତ କରୁଛେ। ଆଜି କେସି କେବି କରବାର, ଆର୍ ଏତେ ଜହର ସେ ତାକେ ଲୋକ୍ ପସନ୍ଦ କଲେ ତାର କମେଡି କେ ଯେ ଲୋକ୍ ମାନେ 1.8 ମିଲିୟନ ତକ ତାକର ସବସ୍କ୍ରାଇବର ପୁରେଇ ଦେଇଛନ୍। ତ ଏତେ ରିସାର ଲୋକ୍ ମାନେ ତାକେ ପଶ୍ଚିମ ଓଡ଼ିଶାର ଲୋକ୍, ପଶ୍ଚିମ ଓଡ଼ିଶାର ବାହାରର ଲୋକ୍ ବି ପସନ୍ଦ କରୁଥିଲେ। ହେଲେ ସେ ଏବେ ଏନ୍ତା ଭଲିଆ କାରନାମାଟେ କରିଦେଇଛେ। ତ ତାଙ୍କେ ଟିକେ ଭଲସେ ଟିକେ ଜଣା ପଡ଼ବାର କଥା ଯେ ପଶ୍ଚିମ ଓଡ଼ିଶାର ବାସୀ ତାକେ ଏତେ ସପୋର୍ଟ କରିଛନ୍, ଯେନ୍ ଲୋକର ଲାଗି ତାମାନେ ଏତେ ଦୂର ତକ୍ ଯାଇଛନ୍। ହେଲେ ବି ଏତେ ବଡ଼ ଲୋକ୍ ତମେ, ତମର ଏତେ ସବସ୍କ୍ରାଇବର ଅଛ, ତମର କଣ୍ଟେଣ୍ଟର ଅଭାବ ନିନ ତମକେ, ହେଲେ ବି ତମେ ଏନ୍ତା କାମ କାଁଜେ କରୁଛ, ମୁଇଁ ବୁଝି ନି ପାରବାର୍। ଆଜ୍ଞା ମାନେ, ଇ ଲୋକମାନେ ପଇସାର ଲାଗି ଜାଣା ବି କରି ଦେଇ ପାରବେ। କାଁଜି ବେଲେ ପଇସା ଏକା ସବୁଠାନୁ ବଡ଼ ଜିନିଷ୍ ନ କିନି। ତାଙ୍କେ ଜଣା ନିନ ଯେ କେତେ ଘଟଣା ଘଟୁଛେ ପଶ୍ଚିମ ଓଡ଼ିଶା ନ, ନାଇଁ, ସେ ଲୋକେ ତ ଦଲାଲି କାମ କରବାର ଅଛି। ତ ଆସନ୍, କାଁଥିର୍ ଲାଗି ଯୁଗେ ଯୁଗେ ଲୋକ୍ ଖରାପ ବଲୁଛେ, ଆମେ ବି ଖରାପ ବୋଲୁଛୁଁ, ହେ ଜିନିଷ୍ କେ ଏଛେନ୍ ଦେଖିଦେମା। ତ କାରଣ କାଁଟା ବୋଲେ ତମେ ଏଇ ଭିଡିଓ କେ ଟିକେ ଦେଖି ଦେଖ। ସମ୍ବଲପୁର ଆସିଛ, ସମ୍ବଲପୁର ଲୋକ ଭୁକୁଆ ଭାବୁଛ। ତ ଯୋଗେଶ ଯୋଜୋ ଆମର କାଣା କହୁଛନ୍, ଟିକେ ଠିକ୍ ସେ ଧ୍ୟାନ ସେ ଶୁନ। ତ ଯାହା ବି ହଉ, ଭଲ୍ କାମଟେ କରିଛ, ତାର ଭଲ୍ ଜିନିଷଟେ କରୁଛ। କାଁଜି ବୋଲେ ସେ କହୁଛ ଯେ କେନ୍ ଭଲିଆ କାମ ନି ହେବାର ଆମର ଓଡ଼ିଶା ଭିତରେ ବା ପଶ୍ଚିମ ଓଡ଼ିଶା ନ ବି ଯେନ୍ କାମ ମାନେ ନି ହେବାର, ସେ ଜିନିଷ୍ କେ ନେଇକିନା କହୁଛନ୍ ସେଣ୍ଟ୍ରାଲ ଗଭର୍ନମେଣ୍ଟ କେ ଦାୟୀ ଦେଇକିନା। ତ ଆଛ, ଆମେ ଇନ ଜାନମା ସେ ଲୋକ୍ କେନ୍ ଇନ ତାମାନେ କେନ୍ ମାନେ ଲୁଙ୍ଗି, ମାନେ ସେ ନିଜେ ନବୀନ ପଟ୍ଟନାୟକର ରୋଲ୍ କେ ପ୍ଲେ କଲା ଭଲିଆ କରୁଛନ୍ ଇନଡାଇରେକ୍ଟଲି। ଆର୍ ଇନଡାଇରେକ୍ଟଲି ଆମର୍ ସାମ୍ନାନୁ ଯେନ୍ ଅଛନ୍ ସେ ଧର୍ମେନ୍ଦ୍ରର ରୋଲ୍ କେ ପ୍ଲେ କଲା ଭଲିଆ କରୁଛନ୍। ତ କଥା କାଣା କି ଇନ ରୋଷ୍ଟ ହଉଛେ ଧର୍ମେନ୍ଦ୍ରଙ୍କୁ। ତ ଯୋଜୋ ଯେନ୍ ଅଛନ୍, ଏଛେନ୍ ସେ ବିଜେଡି ଆଡ଼ୁ ଅଛନ୍, ସେ ଯେନ୍ ଯେନ୍ ଆଡ଼ୁ ଥୋତ୍ ଆମର୍ କିଛି କହେବାର୍ ନାଇନ। ତ ନବୀନ ପଟ୍ଟନାୟକ 24 ବର୍ଷ ହେଲା ଶାସନ କରିଛନ୍, ଇ ବର୍ଷେ ଗଲେ 25 ବର୍ଷ ହେବା। ସେ ଭିତରେ କେତେ ଭଲ୍ ଉନ୍ନତିକରଣ କାମ ମାନେ କରିଛନ୍, ସେ କଥା କେନ୍ତା ନି କହେବାର୍। ତ ସେଟା କହେବେ, ଆମକେ ଆଶା ଲାଗୁଛେ ଭିଡିଓ ନ କହେବେ ବୋଲେ, କ୍ଲିପଟି ଦେଖ। ନାଇଁ, ଇନ ସେ ଇଟା ନି କହ। ଇନ କାଁଜି ବୋଲେ ଇନ ତାମାନେ ବିଜେଡି କେ ସପୋର୍ଟ କରବେ। ତ ବିଜେଡି କେ ସପୋର୍ଟ କଲେ କାଣା କହିଲେ, ଇ ଜିନିଷଟା କହୁଛନ୍, ବୁଝିଲେ ତ? ଯେ ଯୋଜୋ ଦାଦା, ମୁଇଁ ତମକୁ କହେମି, ପଶ୍ଚିମ ପୁରା ଓଡ଼ିଶାର କଥାକେ କାଁଜି ଦେଖମା, ଆମେ ପଶ୍ଚିମ ଓଡ଼ିଶାର କଥାକେ ଦେଖୁଁ, କେନ୍ ହିସାବେ ଉନ୍ନତିକରଣ କାମ କରିଛନ୍ ଆମର୍ ବିଜେଡି ସରକାର ବା ଆମର୍ ରାଜ୍ୟ ସରକାର ମାନ୍ୟବର ଶ୍ରୀ ନବୀନ ପଟ୍ଟନାୟକ ଆର୍ ତାର୍ ସାଙ୍ଗେ ପାଣ୍ଡେ ବାବୁ ଆର୍ ତାର୍ ସାଙ୍ଗେ ଆପଣ ବି ଯୁଡ଼ିଛନ୍। କେନ୍ ଭଲିଆ କାମ ହେଇଛେ? ଆପଣ କେନ ରହୁଛନ୍? ମୁଇଁ ତ କଳାହାଣ୍ଡି ଲୋକ୍, ଆପଣ ସମ୍ବଲପୁରରେ ରହୁଛନ୍, ଆପଣ ସମ୍ବଲପୁରର କଥା ମାନେ ଏଖା ହେମା। ତ କେନ୍ ହିସାବେ କେତେ ଦୂର ତକ୍ ଆଗକେ ଗତି କରିଛେ, ତମେ ସେନୁ ଏଖା ଜାନି ପାରବ ଯୋଜୋ, ଆର୍ କେନ୍ ହିସାବେ ତମେ ବିକ୍ରି ହେଇଛ ଯେଟା ତମେ ଏଛେନ୍ ଏଖା ଜାନବ। ଯୋଦା, ତମେ ଠିକ୍ କଥା କହିଛ ଯେ ଇ କଥା ବି ତ କହ, ଆମର୍ କଳାହାଣ୍ଡି ନ 2016 ନ ଦାନ ମାଝି ମୃତ ଶବକେ ବୁହିକିନା ହସ୍ପିଟାଲ ନୁ 10 କିଲୋମିଟର କେନ୍ତା କରି ଗଲେ? କାଁ କାରଣ ନୁ ଗଲେ? ସରକାର କା ଯୋଜନା କରିକିନା କାଁ କରୁଛ? ଭାଜି କରି ଖଉଛ କି ଯୋଜନା ନା ଖାଲି ଶୁନେଇ ଦଉଛ? ଇଟା ବି ତ ଘାଏ କହ ଯେ ହେଲେ ଉନ୍ନତି ହେବା ନାଇଁ, ପାସରି ଥିବ। ଆର୍ ଗୁଟେ କଥା, ଆମର୍ ସମ୍ବଲପୁରର କଥା, ସମ୍ବଲପୁର ବାମରାର ଯେନ୍ ଭିଡିଓଟା ଭାଇରାଲ ହେଇଥିଲା, ଆପଣକେ ଜଣା ନିନ ବଧି। ହସ୍ପିଟାଲ ନିନ ବୋଲି ଲୋକ୍ ଖନ୍ଦେ ବୁଇ କରି ଖାକା କୁଲେ ଧରିକିନା ରୋଗୀକେ ନଉଛନ୍, ସେଟା ବି କେତେ କେତେ ଦୂର ଯେ ଅଗଣନୀୟ। ହେଟା ତ ତମକେ ଦେଖା ନି ଯାଏ। ଓଡ଼ିଶା କେନ ଡେଭଲପ କରୁଛେ? ଡେଭଲପ ଦରକାର ତମକେ, ଇଟା ଇ କଥାକେ କହେତ କି ନି? ନାଇଁ, ତମକେ ତ ଲୁଙ୍ଗି ହିରୋ ବନବାର। ଆରୁ ଇ ବଲାଙ୍ଗୀର ଜିଲ୍ଲା ଖପ୍ରାଖୋଲ ଗାଁ ଥଣ୍ଡାମୁଣ୍ଡା ଡାକ୍ତରଖାନାର ଫାର୍ମାସିଷ୍ଟକେ ଦେଖବ ଯ, ଉପର ଆଡ଼ର ଛାତ୍ ଝଡ଼ି ପଡୁଛେ ବୋଲିକିନା ହେଲମେଟ ଲଗେଇକିନା ଚିକିତ୍ସା କରୁଛତ୍ କି ମେଡିସିନ ଦଉଛତ୍। ଓଡ଼ିଶାର ବିକାଶ ଦରକାର ପରେ ଗାଁ। କାଣା ଚାଲିଛେ ଯୋଗେଶ ଯୋଜୋ? ଇ ସିନ୍‌କେ କେବେ ତମର ଭିଡିଓ ନ ଏଡ୍ କରବ? ଫାର୍ମାସିଷ୍ଟର ଉପରେ ଇଟା ତ ଭଲ୍ କମେଡିଟେ ହେବା ତମର ଲାଗି ଯେ ଛାତ୍ ଝଡ଼ି ପଡୁଛେ, ସେ ହେଲମେଟ ଲଗେଇକିନା ଡାକ୍ତର ମାନେ ଅଛନ୍। ହସ୍ପିଟାଲ ନ ଲାଇଟ୍ ନାଇନ ବୋଲି ଟର୍ଚ ଜାଲିକିନା ଅପରେସନ ଚାଲୁଛେ। ହେ ଜିନିଷ୍ କେବେ ଏଡ୍ କରବ ତମର ଭିଡିଓ ନ, ମୁଇଁ ବୁଝି ନି ପାରବାର୍। ଯେ ଗୁଟେ କାମ କରିଦ କି ନିଅ, ତମର କମେଣ୍ଟ ସେକ୍ସନକେ ଅନ୍ କରିଦ ବୋଇଲେ ପରେ ଆମେ ହେନୁ ଲେଖିକିନା କହି ପାରତୁ ଯେ ଅମକା ଅମକାଟା ଏଡ୍ କର ବୋଲି। ନାଇଁ, ତମର ତ କରବାର ନାଇଁ ନ। ପାର୍ଟି ମୂଲିଆ କାମ କରବାର ଛାଡ଼ି ଦିଅ ଆର୍ ଉନ୍ନତି ଲାଗି କାମ କର। ପାରୁଛ ବେଲେ କେନ୍ କେନ୍ ଜିନିଷ୍ ନେଇନ, ଅସୁବିଧା କାଣା, ଗଭର୍ନମେଣ୍ଟ କେନ୍ ଜିନିଷ୍ ଯୁଗେଇ ନି ପାରଛେ, ସେ ବାବଦେ ନେଇକରି ଭିଡ଼ିଓ ବନ। ଆର୍ ମଜାକ ଇ ପାର୍ଟି ସେ ପାର୍ଟିକେ ନେଇ କର, ଦଲାଲି କାମ ନେଇ କର। ତମକେ ଆମେ ତମର ଲାଗି କଣ୍ଟ୍ରୋଭର୍ସି ପଚନୁ, ଆମେ ରୋଷ୍ଟ ବି କରନୁ ତମର ଆଡ଼ୁ ହେଇକିନା, ଯେତେବେଲେ ତମେ ପୂର୍ବ ଓଡ଼ିଶା ସାଙ୍ଗେ ଫାଇଟ୍ କଲ। ହେବେଲକେ ଆମେ ତମର ସପୋର୍ଟ କରିଥିନୁ। ହେଲେ ତମେ ଏଛେନକା ପଶ୍ଚିମ ଓଡ଼ିଶାର ବିକାଶ ଦେଖତ ଯା, କାଁ କରୁଛ ଯେ ତମର କଥା ତମକେ।